ଆଜକା ମୁଇଁ ମୋର୍ ଗର୍ଲଫ୍ରେଣ୍ଡ ସାଙ୍ଗେ ଭେଟ୍ ହେବାର୍ ଲାଗି ସୁନ୍ଦରଗଡ଼ ପଲେଇ ଆଏଛେଁ। ଆଉ ଚଲ ତୁମକେ ମାନକେ ଦେଖଉଛେଁ ଆମେ କାଁ କାଣା କରସୁଁ। ହେ ଗାଇସ୍, welcome to ମୋର ଆଉ ଗୁଟେ ମିନି ବ୍ଲଗ୍‌ରେ। ଆଉ ଇଟା ଆମେ ଦୁଇ ଭାଇ ପଲେଇ ଆଏଛୁଁ ସୁନ୍ଦରଗଡ଼କେ। କାଁ ହେଲା ଯେ କହିଲେ ଇନେ ମୋର୍ ଗର୍ଲଫ୍ରେଣ୍ଡ ଡାକିଥିସି, ହେଥିର୍ ଲାଗି। ଆଉ ଇଟା ସୁନ୍ଦରଗଡ଼ନେ ପହଞ୍ଚିସୁଁ କି ଇଟା ମୋର୍ ଗର୍ଲଫ୍ରେଣ୍ଡକେ ଧରି କରି ଇଟା ଯେନେ ପ୍ରୋଗ୍ରାମ ହଉଥିସି ଏନେକା ପଲେଇ ଯାଉଥିସୁଁ। ଆଉ ଇଟା ଯେନେ ପ୍ରୋଗ୍ରାମ ହଉଥିସି ଏନେ ପହଞ୍ଚିସୁଁ କି ତାକେ ଦେଖ, ହମକେ ଛାଡ଼ି କରି କେନ୍ତା ଭାଗୁଥିସି ଯେ ଏକଲା ଏକଲା। ତାରପରେ ଆମେ ପ୍ରୋଗ୍ରାମ ଦି ପଲେଇ ଆସୁଁ। ଆଉ ଇନେ କେତେ ଭିଡ଼ ଥିସନ୍ ଯେ ଦେଖ ତୁମେ ମାନେ ବି। ଆଉ ଇନେ ଦେଖୁଥିସୁଁ ଦେଖୁଥିସୁଁ ମୋର୍ ଫଲୋଅର୍ସ ଗୁଟେ ଭେଟ୍ ପଡ଼ି ଯାଇସନ୍, ଆଉ ବି ଭେଟ୍ ପଡ଼ଲେ କହେବ, ଲେକିନ୍ ଇଟା ଖାଲି ଗୁଟେ ଭିଡିଓ ବନେଇଥିଲି ବେଲେ ଇଟା ଦେଇ ଦଉଛେଁ। ତାରପରେ ହେନେ ଆମେ ଦେଖୁଥିସୁଁ ଦେଖୁଥିସୁଁ ଭୋକ୍ ଲାଗି ଯାଇସି ବେଲେ ଇନେ ପଲେଇ ଆସୁଁ ଆମେ ଦୁଇ ଭାଇ ଇଟା ଚାଉମିନ ଖାଇ କାଜେ। ଆଉ ଚାଉମିନ ଖାଇ ଖୁଆ କରି ଇଟା ଯିସୁଁ କି ସେମାନେ କେନ୍ଦି ହଜି ଯାଇସନ୍ ଯେ କି ଜାନେ ଗାଇସ୍, ତୁମେ ମାନେ ପ୍ରୋଗ୍ରାମ ଟିକେ ଦେଖି ପକ। ଆଉ ଇନେ ଦେଖୁଥିସୁଁ ଦେଖୁଥିସୁଁ ଆମେ ଦୁଇ ଭାଇ ତ ପୁରା ବୋରିଂ ହେଇଯାଇସୁଁ। ଆଉ ଇ ଦୁଇଟାକେ ଦେଖ କେନ୍ତା ବସି ଦେଇଛନ୍ ଆଜି ଇନେ। ଆଉ ଇନେ କେନ୍ତା ଧୁନିଆ କରି କରି ନାଚୁଛନ୍, ତୁମେ ମାନେ ବି ଦେଖି ପକ ଟିକେ।